ନମସ୍କାର, ମୁଇଁ ଦିବ୍ୟା, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଖାଅ ପିଅ ଘୁମକେ ସ୍ୱାଗତ କରୁଛେଁ। ଆଜି ଆମେ ଫେର୍ ଗୁଟେ ନୂଆ ଜାଗାକେ ଯିମା। ଦେଖୁନ୍, ଏଟା ବେଙ୍ଗଲୋରର ମାରାଥାଲିରେ ଗୁଟେ ସୁନ୍ଦର ରାମ ମନ୍ଦିରଟେ ଅଛେ। ଆପଣମାନେ ଯଦି ପାଖେ ଆଖେ ରହୁଛନ୍ କି ବେଙ୍ଗଲୋରରେ ରହୁଛନ୍, ଆସିକିରି ଏନ ଦର୍ଶନ କରିପାରବେ। ବହୁତ ସୁନ୍ଦର ଷ୍ଟ୍ରକ୍ଚରରେ ମନ୍ଦିରଟା ହେଇଛେ, ବହୁତ ବଢ଼ିଆ ଲାଗୁଛେ। ଇନୁ ଆସିକିରି ଦର୍ଶନ କରବେ, ଭିତରଟା ବି ବହୁତ ସୁନ୍ଦର ହେଇଛେ। ଥରେ ଆସିକିରି ଦେଖୁନ୍, କେତେ ବଢ଼ିଆ ମନ୍ଦିର ଲାଗୁଛେ ଆଉ କେତେ ସୁନ୍ଦର କାରୁକାର୍ଯ୍ୟରେ ମନ୍ଦିରଟା ହେଇଛେ। ଗୁଟେ ଗୁଟେ ଜାଗା ବହୁତ ସୁନ୍ଦର ସୁନ୍ଦର ଭାବେ ଇନୁ ବନା ହେଇଛେ। ଯିଏ ବି ମନ୍ଦିରଟା ବନେଇଛନ୍, ବହୁତ ଭାବି ଚିନ୍ତିକିରି ବନେଇଛନ୍। ଦେଖୁନ୍, କେତେ ସୁନ୍ଦର ତାର୍ ବାଉଣ୍ଡ୍ରିଟା ବି କେତେ ସୁନ୍ଦର ହିସାବେ ବନା ହେଇଛେ। ତାର୍ ଡିଜାଇନ ମାନେ ବହୁତ ସୁନ୍ଦର ହେଇଛେ। ଆସିକିରି ଇନୁ ବହୁତ ଶାନ୍ତି ଲାଗଲା। ଆମେ ଆସିକିରି ଇନୁ ଦର୍ଶନ କରିକିରି ଯାଇଥିଲୁ। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗୁଛେ, ମତେ କମେଣ୍ଟ କରିକିରି ବତାବେ। ବହୁତ ଜଣ ମୋର୍ ଭିଡିଓ ଦେଖୁଛନ୍। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ କିମ୍ବା ଏଥିରେ କିଛି ଅଲଗା ଜିନିଷ୍ ଦେବାର୍କେ ପଡ଼ବା, ତାହେଲେ ମତେ ପ୍ଲିଜ୍ କମେଣ୍ଟ କରିକିରି ବତାବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଯେନ୍ଟା ଦେଖିକିରି ମୁଇଁ ଆହୁରି ବି ଏନ୍ତା ସୁନ୍ଦର ସୁନ୍ଦର ଭିଡିଓ ଆଗକେ ଆନବାର୍ ଲାଗି ଚେଷ୍ଟା କରମି। ଦେଖୁନ୍, ସତେ ମନ୍ଦିରଟା କେତେ ସୁନ୍ଦର ହେଇଛେ କି ନି ଯେ, ଆପଣମାନେ ପ୍ଲିଜ୍ କମେଣ୍ଟ କରବେ ଆଉ ମତେ କହେବେ। ମନ୍ଦିରର ଟାଇମିଂ ହେଲା, ଇନେ ସକାଲୁ 7 ବଜେରୁ 12 ବଜେ ତକ୍ ମନ୍ଦିର ଖୋଲା ରହେସି, ତାପରେ କ୍ଲୋଜ୍ ହେଇଯାଏସି, ଫେର୍ ସନ୍ଧ୍ୟା ଟାଇମରେ ମନ୍ଦିର ଓପନ୍ ହେସି। ସେ ହିସାବେ ଯେନ୍ମାନେ ବି ଆସୁଛନ୍, ସେ ହିସାବେ ଆସବେ ଆର୍ ଦର୍ଶନ କରିକିରି ଯିବେ। 12 ବଜେ ପରେ ମନ୍ଦିର କ୍ଲୋଜ୍ ରହେସି। ଦେଖୁନ୍, ଇଟା ମନ୍ଦିରର ସାଇଡ୍ ରାସ୍ତାଟା। ହନୁମାନଙ୍କର କେତେ ସୁନ୍ଦର ମୂର୍ତ୍ତିଟେ ଉପରେ ଅଛନ୍, କେତେ ବଢ଼ିଆ ଲାଗୁଛନ୍।